ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଇଟା ହଉଛେ 30 ତାରିଖର ସକାଲର ଭିଡିଓ ଏ। ଦେଖୁନ୍, ଇଟା ମୋର୍ ଗୁଟେ ପାର୍ସଲ ଆସିଥିଲା, ଆଉ ଆଜି ମୋର୍ ବର୍ଥଡେ ଏ, ମେ 30। ତ ଦେଖୁନ୍, ଇଟା ବର୍ଥଡେ ଗିଫ୍ଟ ଭାବି ଦଉନ୍। ଇଟା ଗୁଟେ ଆଉ ଗୁଟେ ଡ୍ରେସ୍ ପିସ୍ ଦୁଇଟା ମଗେଇଛେଁ ମୁଇଁ। ଇଟା ଗୁଟେ ଆସିଛେ ଦେଖୁନ୍ ପହଲା। ଇଟା ତ ବନାବାର୍ କେ ଫେର୍ ଟାଇମ୍ ଲାଗ୍ବା, ବେଲେ ଏନିଭର୍ସରୀରେ ପିନ୍ଧିଦେମି ବୋଲି ଭାବୁଛେଁ। ବହୁତ ବଢ଼ିଆ ଆସିଛେ ଅର୍ଗେଞ୍ଜାର ଡ୍ରେସ୍ ପିସ୍। ଦେଖୁନ୍, ଡ୍ରେସ୍ ଭାବୁଥିଲି, କିନ୍ତୁ ଡ୍ରେସ୍ କେନ୍ତା ଆସ୍ବା କେନ୍ତା ନି, ନିଜର୍ ହିସାବେ ବନାବାର୍ଟା ବଢ଼ିଆ ହେବା ବୋଲିକରି। ଆଉ ବହୁତ ବଢ଼ିଆ ଆସିଥିଲା ଡ୍ରେସ୍ ପିସ୍। ଆଉ ଇତାର୍ ରେଟ୍ ଥିଲା 616। ଏଇଟା ମିଶୋରୁ ଅର୍ଡ଼ର କରିଥିଲି ଦେଖୁନ୍। ଆଉ ଏଇଟା ବନାଲା ପରେ ଦେଖାଯିବା କେନ୍ତା ଦିଶବା ଯେ, ମୁଇଁ ଦେଖାମି ସେତେବେଲେ ବି। ଆଉ ଦେଖୁନ୍, ଏଇଟା ବର୍ଥଡେର, ସରି, ଏଇଟା ସନ୍ଧ୍ୟାରେ ଆମେ ବାହାରବାର୍ ଲାଗି, ଏଇଟା ବାହାର ଆଡ଼କେ ଏଇଟା ଆମେ ଯିବାର୍ ଲାଗି ରେଡ଼ି ହେଇଗଲୁନ। ଆଉ ଶୀତଲ ଷଷ୍ଠୀ ଚାଲିଛେ ବି। ତ ଆଜି ମହାପ୍ରଭୁଙ୍କର ବରାଦ୍ ଏ। ନାଇଁ, ନାଇଁ, ଆଜି ବରାଦ୍ ନାଇଁ, କାଲି ଏ, କାରଣ ଆଜି 30 ତାରିଖ ଏ। ତ ଆମେ ମନ୍ଦିର୍ କେ ଆଏସୁଁ ଦର୍ଶନ କରବାର୍ କେ। ମୋର୍ ବର୍ଥଡେ ବି ଥିଲା, ମୁଇଁ ସକାଲେ ମନ୍ଦିର୍ ଯାଇ ନା ପାରଲି, ତ ମନ୍ଦିର୍ କେ ଆଏସି। ଦେଖୁନ୍, ମନ୍ଦିର୍ କେତେ ସୁନ୍ଦର ସଜାଇଛେ, ଏତେ ପୁରା ମନ୍ ଶାନ୍ତି ଲାଗିଗଲା, ଏତେ ବଢ଼ିଆ ପୂଜା କଲି ଯେ। ମାନେ ଭିଡ଼ ନାଇଁ, କିଛି ନାଇଁ, ଆରାମସେ ଯିବ, ପୂଜା କରବ। ବାହାରେ ଭିଡ଼ ଥିଲେ, ଆସୁଥିଲେ, ଯାଉଥିଲେ, ସବୁବେଲେ ମନ୍ଦିର୍ ଖୁଲା ଥିଲା। କେତେ ବଢ଼ିଆ ପୁରା ଦେଖୁନ୍ ସଜା ହେଇଛେ। ମହାପ୍ରଭୁ ବି ପୁରା ବହୁତ ସୁନ୍ଦର ସଜେଇ ହେଇକିରି ଅଛନ୍। ଆଉ କାଲି ମହାପ୍ରଭୁ ବରାତ୍ ଯିବେ ଦେଖୁନ୍। ବେଲେ ମୁଇଁ ମନ୍ଦିର୍ ଭିତରକେ ଯାଇକିରି ପୂଜା କରିଦେସି, ମୁଡ଼ିଆ ମାରସି, ଫୁଲ୍ ଫୁଲା ଚଢ଼ାସି ଆଉ ଆଏସି। ତାପରେ ଦେଖୁନ୍, ବାହାରେ ବି ଇଟା ମହାପ୍ରଭୁ ଅଛନ୍, ଭିତରେ ବି ଅଛନ୍। ଦେଖୁନ୍ ନା, କେତେ ବଢ଼ିଆ ସଜା ହେଇଛେ ମହାପ୍ରଭୁଙ୍କୁ ଦେଖୁନ୍। ତାପରେ ପରିକ୍ରମା ଟିକେ କରିଦେସି। ମୁଇଁ ଭିଡିଓକେ ସ୍ପିଡ୍ କରିଦେଇଛେଁ, ଲମ୍ବା ହେଇଯା ବୋଲି, କାରଣ ଇ ଭ୍ଲଗ୍‌ରେ 2-3 ଦିନର୍ ଭିଡିଓ, ମାନେ ମୋର୍ ବର୍ଥଡେ ସାଙ୍ଗେ ପୁରା ଶୀତଲ ଷଷ୍ଠୀର ବି ଅଛେ, ସେଥିର ଲାଗି ଭିଡିଓ ବହୁତ ବଡ଼ ହେଇଯିବା ବୋଲି ସ୍ପିଡ୍ କରିଦେଇଛେଁ। ତାପରେ ଦେଖୁନ୍, ଏନ ମହାପ୍ରଭୁଙ୍କୁ ଦର୍ଶନ କରସୁଁ। ଆରୁ ଦେଖୁନ୍, ଛୁଆ ଗୁଟିକେ କେନ୍ତା ଠିଆ କରିଦେଇଛନ୍ ମଖେ ମୁଖା କରି। ଏନ୍ତା ନାଇଁ କରବାର୍ କଥା, ପଏସା ଲାଗି ସେ ଉପରେ ଠିଆ ହେଇଛେ କଲେ କଲେ। ଆଉ ଏଇଟା ଗୁଟେ ସେଲ୍ଫି ପଏଣ୍ଟ କରାହେଇଥିଲା। ଦେଖୁନ୍, ଇନ କେତେ ବଢ଼ିଆ ସବୁ ଜିନିଷ୍ ମାନେ ବନା ହେଇଥିଲା ଫଟୋ ନେବାର୍ କେ। ମନ୍ଦିରର ପାଖେ ଏଇଟା। ତାପରେ ଦୁଇ ଜାଗାରେ ମୀନା ବଜାର ବି ଥିଲା। ଦେଖୁନ୍, ଏଇଟା ମୁଇଁ ସ୍ପିଡ୍ କରିଦେଇଛେଁ, ନାଇଁ ଜଣାଯିବାର୍। ଏଇଟା ମୟୂର, ତାପରେ ଇଣ୍ଡିଆ ଗେଟ୍, ବହୁତ କିଛି ବନା ହେଇଥିଲା। ତାପରେ ସେନ ସେଲ୍ଫି ନେବାର୍ କେ ବନା ହେଇଥିଲା। ତାପରେ ଏଇଟା ଦେଖୁନ୍, ଆଜି ଫେର୍ ମାନେ ବିଜେ ମିଡିଆ କମେଡି ଆସିଥିଲେ, ତ ଆମେ ଭଲ୍ ଲାଗ୍ସି ମତେ ତାକର୍ଟା ଦେଖବାର୍ କେ, ଅଭିଜ୍ଞାନ ବି ପସନ୍ଦ କରସି, ତ ଆମେ ଟିକେ ଦେଖମୁ ବୋଲିକିରି ପଲେଇ ଗଲୁ ଦେଖୁନ୍ ଷ୍ଟେଜ୍ ପାସ୍କେ। ଭିଡ଼ ବହୁତ ହେଇଥିଲେ, ବାକି ଦୁରିଆନ ରୋଡ ଉପରେ ଠିଆ ହେଲେ ବି ବେଶୀ ଭଲ୍ ଦିଶୁଥିଲା। ତାପରେ ଦେଖୁନ୍, ଏଇଟା ଇନକେ ପଲେଇ ଆସ୍ଲୁନ କେକ୍ ନେବାର୍ କେ। ହଜବେଣ୍ଡ ଯାଇଛନ୍ ଭିତରକେ, ଆମେ ବାହାରେ ଅଛେଁ। ଅଭିଜ୍ଞାନ ଗୋବିନ୍ଦ ଘର୍ ସାଙ୍ଗେ ଆସୁଛେ, ଆଉ ମୁଇଁ ଏଇଟା ସେ ନିନିକେ ଏଇଟା ଆନି ଆସିଛୁ ଆମେ। ଆଉ ତାର୍ ବାପା ଯାଇଛନ୍ କେକ୍ ଆନବାର୍ କେ। ଆଉ ଏତେବେଲେ ରାତି 10 ବାଜି ଯାଇଥିଲାନ, 10 ଉପରେ ହେଇଥିଲାନ। ତାପରେ ଆମେ ଏଇଟା ହଜଟପ୍ ପଲେଇ ଆସ୍ଲୁ। ଇନ କେକ୍ ଫେକ୍ କାଟିକରି ଆମେ ଖାନା ପିନା କର୍ମୁ। ତାପରେ ଦେଖୁନ୍, ଏଇଟା ମୁଇଁ କେକ୍ କାଟିଦେଲି, ଭିଡିଓ ସ୍ପିଡ୍ କରିଦେଇଛୁଁ। ତାପରେ ଇଟା ଦେଖୁନ୍, ଡାଇରେକ୍ଟ ଆର ଦିନର୍ ମାନେ 31 ତାରିଖର ବରାତରଟା ଏଇଟା ଟିକେ ଦେଖୁନ୍। ଆମେ ଘରକେ ପଲେଇ ଆସୁ, ବର୍ଷା ହେସି, ଭିଜଥିଲେ ଦିନ। ତାପରେ ଡାଇରେକ୍ଟ ଇଟା ଦେଖୁନ୍ ବରାତରଟା ଏ। ତାପରେ ଇଟା ଫେର୍, ସରି, ଇଟା ସେ ନଗର ପରିକ୍ରମାର ଫେର୍ ଟିକେ ଇଟା ଗୁଟେ ଭିଡିଓ ପଲେଇ ଆସିଛେ। ଇଟା ଶିବ ପାର୍ବତୀ ଦୁହି ଜଣ ବସିଛନ୍। ବରାତର ହେଟା ପହଲା ଭିଡିଓ ଥିଲା। ତାପରେ ନେକ୍ସଟ ସିଧା ଆର ଦିନ ଇଟା ନଗର ପରିକ୍ରମାରଟା ଆମେ ଦେଖି ପଲେଇ ଆସ୍ଲୁ ରାତିରେ। ତାପରେ ଦେଖୁନ୍, ଇଟା ଯେନ୍ ଅଘୋରୀ ମାନେ ଯେନ୍ ଗ୍ରୁପ୍ ଥିସନ୍ ଯେନ୍ ଇଟା, ଅଘୋରୀ ମାନେ ବହୁତ ବଢ଼ିଆ ଦେଖାସନ୍, ବହୁତ ଭଲ୍ ଲାଗ୍ସି। ଶିବ ପାର୍ବତୀ ବାହାରି କରି ଯେନ୍ ତାକର୍ ମ୍ୟାରେଜ୍‌ର ସବୁ ଦେଖାସନ୍। ଆମେ ପୁରା ବହୁତ ଭିଡ଼ ଥିଲା ଏଟା ବେହେରିଆ ଛକେ, ଆମେ ପୁରା ଠେଲି ଠୁଲା ହେଇକିରି ଆଗକେ ପଲେଇ ଆସିଥିଲୁ ନ। ଆଉ ଏଟା ଦେଖୁନ୍, କରବେ ତାକର୍ଟା ଦେଖୁନ୍। ତାପରେ ଏଇଟା ପାଖେ ଯେନ୍ ଥିଲେ ସେଟା ସେ କାଲି ବାହାରିଥିଲେ, ସେ ନିନି ଦେଖିକିରି ଡରୁଥିଲା ଏଇଟା। ତାପରେ ଏଇଟା ଷ୍ଟାର୍ଟ କରବେ ଦେଖୁନ୍। ଆଉ ମୁଇଁ ସବୁଦିନ ଏଠେ ବରାତର ଟିକେ କ୍ଲିପ୍ ଥିଲା ଦେଲି, ଆଉ ଏଇଟା ଡାଇରେକ୍ଟ ନଗର ପରିକ୍ରମାରଟା ଏ। ସରି, ମୁଇଁ ଡିଟେଲ୍ ଆଉ ସୁଟ୍ କରି ନାଇଁ ପାରଲି, ଏଇଟା ମେନ୍ ମେନ୍ଟା ଟିକେ ଟିକେ ଦେଇ ଦେଇଛେଁ। ଦେଖିକରି ତାପରେ ପଲେଇ ଆସ୍ଲୁ ମୀନା ବଜାର। ଦେଖୁନ୍, ପୁରା ସେତେବେଲେ ପୁରା 12 ଉପର, 12:30 ଆଡ଼କେ ହେଇଥିଲା ନ, ଟିକେ ଟିକେ ଖାଲି ଅଛେ ମୀନା ବଜାର। ଇନ କାଁ ଟିକେ ଖୁଆ ଖୁଇ କରସୁଁ, ଅବିକା ଲସି ପିମି ବଲସି। ଏନ୍ତା କେନ୍ତା ଡେକୋରେସନ୍, କେନ୍ତା ବଢ଼ିଆ ସଜେଇ କରି ଦେଇଛନ୍, ଏଟା ଟିକେ ଭିଡିଓ କଲି ଏଥର ଲାଗି। ଆଉ ଦେଖୁନ୍, ଫିର୍ ବି ଅଛନ୍ ହେନ, ଆସିକରି ଲୋକ୍ ବାକ୍ ଖାଇ ଖୁଆ କରି ଯାଉଛନ୍ ମୀନା ବଜାରରୁ। ତାପରେ ଏଟା ଘରକେ ପଲେଇ ଆସ୍ଲୁ ନ। ଦେଖୁନ୍, ଏଟା ହଉଛେ 1 ତାରିଖର ଭିଡିଓ। ଇଟା ନେକ୍ସଟ ଆର ଦିନ 2 ତାରିଖର ଭିଡିଓ। ଇଟା ହଉଛେ ନେକ୍ସଟ 2 ତାରିଖର ଭିଡିଓ, ଯେନ୍ଟା କି ଆମର୍ ବଡ଼ବନ୍ଧ ଯେନ୍ ଅଛେ, ସେନ ନୌକା ବିହାର କରୁଥିଲେ ଶିବ ପାର୍ବତୀ। ଦେଖୁନ୍, ମୁଇଁ ଦର୍ଶନ କରବାର୍କେ ମୁଇଁ ବି ଯାଇଥିଲି। ଆଉ ଇଟା ଦେଖୁନ୍, ନୌକା ବିହାର କରିକି ଇଟା ଆସ୍ଲେ, ଇଟା ଆଳତି କରିକିରି ମନ୍ଦିରକେ ଢୁକା ହେବା ମହାପ୍ରଭୁଙ୍କୁ। ଆଉ ସେନ ବି ସବୁ ଭକ୍ତମାନେ ବହୁତ ଭିଡ଼ ହେସନ୍, ଆଳତି କରାହେସି, ଦର୍ଶନ କରବାର୍କେ ଯାଏସନ୍, ବହୁତ ଭଲ୍ ଲାଗ୍ସି ଦେଖିକରି। ତାପରେ ଦେଖୁନ୍, ମନ୍ଦିର ନ ଦର୍ଶନ କରିକିରି ମୀନା ବଜାର ପଲେଇ ଆସ୍ଲୁ। ଫେର୍ ଅବିକା ଲେଟି ବସି ବଏଲା ଯେ। I Hope ମୋ ଭିଡିଓ ଆପଣମାନଙ୍କୁ ଭଲ ଲାଗିଥିବା। Thanks for watching my video. Like କରିଦେବେ, ଲାଇକ୍ କରିଦେବେ।